ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବହୁତ ଭଲ୍ ହେଇକିରି ଥିବେ। ମୁଇଁ ଡଲି ସ୍ୱାଗତ କରୁଛେଁ ଆପଣମାନକେ ଆମର୍ ଚ୍ୟାନେଲ୍ ଡଲି ସମ୍ବଲପୁରୀ ଭ୍ଲଗ୍‌କେ। ତ ଫ୍ରେଣ୍ଡସ୍, ଆଜ୍ ମୁଇଁ ଆପଣମାନଙ୍କର ସାଙ୍ଗେ ମୋ ବସ୍‌ର ଟ୍ରାଭେଲ୍ ସେୟାର କରବାର୍ ଲାଗି ଯାଉଛେଁ, ବଡ଼ଗାଁରୁ ରାଉରକେଲା। ତ ଦେଖୁନ୍, ଏଟା ଆମେ ବସ୍‌ରେ ବସିଗଲୁନୁ। ତ ଫ୍ରେଣ୍ଡସ୍, ବହୁତ ଲୋକ୍ ଜାନିନି, ବଡ଼ଗାଁରୁ ରାଉରକେଲା ବି ଗୁଟେ ବସ୍ ଚାଲସି କହିକିରି। ମୁଇଁ ତ ଜାନିନି ଥିଲି, ତ ଫାର୍ଷ୍ଟ ଟାଇମ୍ ଏଟା ଜାନଲି। ଆଉ ପତାଲେ ସେ ବସ୍ ଷ୍ଟାଣ୍ଡରେ ଠିଆ ହେଇଥିଲୁ ଲୋକମାନେ। ତ ଏଟା ରୁଟ୍ ନମ୍ବର 119 ହେ। ତ ଫ୍ରେଣ୍ଡସ୍, ରାଉରକେଲାନୁ କିନି ବସ୍‌ଟା 7:55ରେ ବାହାରସି ଆଉ ପାନପୋଷକେ 8:15କେ ପହଞ୍ଚି ଯିସି, 8:10-15କେ ପହଞ୍ଚି ଯିସି। 3:15ରେ ସିଆଡ଼ୁ ବାହାରସି ବଡ଼ଗାଁରୁ। ତ ଦେଖୁନ୍, ଆମେ ବହୁତ ମସ୍ତି କରୁଛୁ। ମସ୍ତି କାଣା କରମୁ, ଗରମ ଏତେ ଲାଗୁଥିଲା ଯେ ନନ୍ ଏସି ବସ୍ ଆଏ, ତ ବହୁତ ଗରମ ଲାଗୁଥିଲା। ଆଉ ନନୀ ତ ବାନ୍ତି କରିଦେଲା। ତ ଚାଲ ଫିର୍ ଭିଡ଼ିଓକେ କଣ୍ଟିନ୍ୟୁ କର, ଆଉ ଭିଡ଼ିଓ ଭଲ୍ ଲାଗିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କର। ତ ଫ୍ରେଣ୍ଡ, ସେ ପଇସା କିନି ସେ ପ୍ରାଇଭେଟ୍ ବସ୍‌ର ଯେନ୍ତା କିନି ଗଭର୍ନମେଣ୍ଟ ବସ୍‌ର ହେନ୍ତା ପଇସା ନଉଛେ, 60 ଟଙ୍କା ଲେଖା। ତ 60 60 120 ଟଙ୍କା ନନୀର ବି ଫୁଲ୍ ସିଟ୍‌ର ପଇସା ନେଇଛେ, ଦେଖୁନ୍। ତ ସାଙ୍ଗମାନେ, ମୁଇଁ ଫାର୍ଷ୍ଟ ଯେତେବେଲେ ମୋ ବସ୍‌ରେ ବସଲି, ତ ଫାର୍ଷ୍ଟ ମୁଇଁ ଭାବୁଥିଲି କି ଅଟୋମେଟିକ୍ ଡୋର୍‌ଟା ଖୋଲସି ଆଉ ବନ୍ଦ ହେସି କହିକିରି। ତ ହେନ୍ତା ନୁହେଁ ସେ, ଏଇଟା କ୍ୟାମେରା ଲାଗିଛେ ଦେଖୁନ୍। ତ କ୍ୟାମେରାରୁ ଏଇଟା ଡ୍ରାଇଭର କିନି ଦେଖସି ଆଉ ବନ୍ଦ କରସି ଆଉ ଖୋଲସି ଗେଟ୍‌ଟା। ତ ଫାର୍ଷ୍ଟ ମୁଇଁ ଭାବୁଥିଲି କିନି ଅଟୋମେଟିକ୍ ଗେଟ୍‌ଟା ଖୁଲସି ଆଉ ବନ୍ଦ ହେସି କହିକିରି। ଯେତେବେଲେ ଗାଡ଼ିଟା ଷ୍ଟାର୍ଟ ହେସି, ସେତେବେଲେ ବନ୍ଦ ହେଇଯିସି, ଯେତେବେଲେ ଗାଡ଼ିଟା ଖାଡ଼ା ହେସି, ସେତ୍କି ବେଲେ ଡୋର୍‌ଟା ଖୁଲି ଯିସି ଭାବୁଥିଲି। ତ ହେନ୍ତା ନୁହେଁ। ଆଉ ଇ ସିଷ୍ଟମଟା ଗୁଟେ ମତେ ଭଲ୍ ଲାଗ୍ସି ବସ୍‌ର, ଆଉ ଟିକେ ଫ୍ରି ଲାଗ୍ସି। ଏ ଗରମରେ ଏସି ନାଇଁ ଥାଇ କିନି ବସ୍‌ରେ, ହେଥିଲାଗି ଟିକେ ଭଲ୍ ଲାଗୁଥିଲା, ପୁରା ବହୁତେ ଗରମ ଲାଗୁଥିଲା। ତ ସାଙ୍ଗମାନେ, ଇଟା ଆମେ ପାନପୋଷ ପହଞ୍ଚିଗଲୁ। ଆଉ 3:20ରେ କେ ଛାଡ଼ିଥିଲା ବସ୍ଟା, ଆଉ 5 ନି ବଜେ ଆଗକୁ ପହଞ୍ଚିଗଲା। ମାନେ 1.5 ଘଣ୍ଟା ଧରି ନଉନ୍, 1.5 ଘଣ୍ଟା ଲାଗିଯାଉଛେ ବଡ଼ଗାଁରୁ ପାନପୋଷ।